ମୋର୍ ଆଙ୍ଗ୍ଠି କାଏଁ ଚାବ୍ଲୁ ବେ? ଭାଇ, ତୋତେ ବତାବାର୍ କେ ପଡ଼ବା। କାହିଁ ପଲାଉଛୁ ରେ ଗୁଜରିଆ, ତୁଇ ଆଜ୍ ମୋର୍ ଆଙ୍ଗ୍ଠି କେ ଚାବିଛୁ, ଆଜ୍ ହେଥିର୍ ପରାଭବ ତୋତେ ମିଲବା ହେ ମିଲବା। ତୋର୍ ମୁଡ଼େ ଆଜ୍ ସିଓର ପଥର କଚରାମି। କାହିଁ ପଲାଉଛୁ? ଅଟକ, ଅଟକ, ଅଟକ। ଅଟକ ରେ। ଶଲା ଯେନ୍ ଗୁଟେ ପଥର କଚରାମି ବୋଲଛେ ଶଲା, ଏକେସାର ପାଞ୍ଚଟା ପଥର କଚରାମି, ମତେ ଜହ ଟେନସନ୍ ରିସମି ନା କରା। ଆଜ୍ ସବ୍ ହିସାବ କିତାବ କରମି, ଦେଖୁଛେ ତୋତେ କିଏ ବଞ୍ଚାବା। ଆଗଲି ଲୁକେ ଠିକ୍ କହିଛନ୍, ପୁସିଆ କୁକୁର ଗୁସିଆ ଖାଏ। ଦେଖ ସମଲା ଏଥର କେଁଚଲି ତୋର୍ ମୁଣେ। କାଣା କରୁଛୁ ବେ? ତୋର୍ ଜିବ୍ନେ ଟିକେ ଡର୍ ନାଇନ କାଁ ରେ? ତୋର୍ ଆଖରି ଖ୍ୱାହିଶ ବତା। ମହାପ୍ରଭୁ ତୋତେ ଅନ୍ ମଞ୍ଜାର୍ କରି ରଖୁନ୍। ହେନ୍ତା ଚଲେ, ଜୟ ଶ୍ରୀ ରାମ। ହଁ, ହଁ, ଜୟ ଶ୍ରୀ ରାମ।